ଜୁହାର, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ହେଇକି ଥିବେ। ଆଜି ଫେର୍ ଗୁଟେ ନ୍ୟୁ ଆଉ ଫ୍ରେଶ୍ ଭ୍ଲଗ୍‌କେ ସମସ୍ତଙ୍କେ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର୍ ଭିଡିଓ ଭଲ୍ ଲାଗ୍ସି, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ପାସରିବେ, ତ ଜଲ୍ଦି ସେ ଯାଅନ୍ ଆର୍ ଗୁଟେ ଲାଇକ୍‌ର ବଟନ୍‌କେ କ୍ଲିକ୍ କରିଦିଅନ୍ ଆଉ ଢେର୍ ସାରା କମେଣ୍ଟ କରି କରି ମତେ ଭଲ୍ ପାଇବା ଦେବେ ନିଜର୍ ନିଜର୍ ସମସ୍ତେ। ତ ବସ୍, ଆରୁ ଏବେ ତ ସକାଲ ହେଇଗଲାନା। ସକାଲୁ ଉଠଲା ପରେ ପହେଲା କବାର୍ ମୋର୍ ହେଲା ଯେ ଦୁଆରେ ରାନ୍ଧସି କିନି, ସେଟା ବି ଫଟା ଟୁଟା ଚୁଇଲ୍ ଗୁଟେରେ, ଭଲ୍ ଚୁଇଲ୍ ବି ନାଇଁ, ମାନେ ଏନ୍ତା ଯେନ୍ ଚୁଇଲ୍ ନାଇଁ କି ଆମର୍ ଇନ ନାଇଁ ବନା ହଉନି। ଇଟା ମୁଇଁ ଚାନ୍ଦୋତରା ସିନ୍ଧେକେଲା ଯାଇଥିଲା ବେଲେ ଆନିଥିଲି। ତ ସେନୁ ଆନିଥିଲି ବେଲକେ କିନି ସେଟା ଫାଟି ଟୁଟି ଗଲାନା, ତ ସେଥି ରାନ୍ଧବାକେ ପଡୁଛେ ଦୁଆରେ। ଆର୍ ଘରେ ନା ତ ଯେନ୍ ବତରେ ଘୁଟଘୁଟିସି ଆପଣମାନେ ଜାନିଛନ୍ ଏଖା। ତ ଗ୍ୟାସ୍ ଆମର୍ ସରିଯାଇଛେ, ଗ୍ୟାସ୍ ନାଇଁ ଭରାବାର୍। ତ ମୋର୍ ପାଖେ ଟ୍ରାଇପୋଡ୍ ତ ନାଇଁ ନା, ଯେନ୍ଟା କି ମୋର୍ ବାପା ଘର୍ ତି ଛାଡ଼ି କରି ଆଇଛେଁ। ଆଜି ଆନିଦେମି ବୋଲି କହୁଥିଲେ, କେନ୍ତା କରବେ ଯେ କିଏ ଜାନି, ସେଟା ବି ତ ଗୁଟେ କଥା ଏ। ଗାଡ଼ି ତ ଆମର୍ ନିଜର୍ ହେ ନାଇଁ, ଲୋକର୍ ଗାଡ଼ି, ତ ହେଥିର୍ ଲାଗି ଟିକେ ସେ ଲୋକ୍ ଯଦି ହଁ କରବେ ବେଲେ ତ। ତ ମିନି ଟ୍ରାଇପୋଡ୍‌ରେ ଜେବ୍ରା ଟ୍ରାଇପୋଡ୍ ଯେନ୍ ମୋର୍ ଅଛି, ସେନ କିନି ମୁଇଁ ଆଡଜଷ୍ଟ କରୁଛେଁ। ପହେଲା ଦୁଆର୍‌କେ ବନ୍ଧି ପକାଲି, ଆର୍ ଏତେ ସାରା କପଡ଼ା ଲତା ଅଛେ, ତ ମୁଇଁ ଭାବୁଛେଁ କିନି ଆଜ୍ ବାଦଲ କରୁ କି ଖରା କରୁ। ବାଦଲ ବାଦଲ ବି କରୁଛେ, କେତେ କେତେବେଲେ ଭୁରି ଗୁଟେ ଗୁଟେ ବି ଥିପୁଛେ। ଲେକିନ୍ ଖରା ବି ଉଘୁରଉଛେ, ତ ମୁଇଁ ଭାବୁଛେଁ କିନି ଆଏଜ୍ ଇଟା ସବୁ କପଡ଼ା ଲତାକେ ସଫା କରି ପକାମି। ସୋ ଫ୍ରେଣ୍ଡସ୍, ନଦୀର୍ ପାଏନ୍ ତ ଆସ୍ଲାନ, ଆରୁ ମୁଇଁ ଏବେ ଖୁରିନା ଟିକେ ଧୁଇ ଦେସି। ତାର୍ ପରେ ମୋର୍ ପୁଅ ଚାଲେ ଦେଖ କେତେ ସାରା କପଡ଼ା ଲତା ଗଦା ହେଇଛେ, ହେନ ଅଂଶିକାଟା ବ୍ରଶ୍ କରୁଛେ। ତାର୍ ପରେ କପଡ଼ା ଲତା ରଖ୍ଲା, ବହୁତ କମ୍ ପାଏନ୍ ଆସୁଛେ ଆଜକାଲ୍, କାଁ ହେଲା ଯେ ଆଘ କିନି ବହୁତ ଭଲ୍ ଆସୁଥିଲା ପାଏନ୍, ବହୁତ କମ୍ ଏକା ପାଏନ୍ ଆସୁଛେ, ମାନେ ଟୋଟାଲି ନାଇଁ ଆସ୍ଲା ସାଙ୍ଗେ ସମାନ। ଆର୍ ଖରା ବି ଦେଖଉଛେ, ବାକି କେନ୍ତା କରବା ଯେ କିଏ ଜାନି, ପରର୍ କଥା ତ ପରେ। ତ ମତେ ଯେନ୍ ପଚରଉଥିଲେ ତମର୍ ଦାଁତ୍ ଦରଜ୍ ଛାଡ଼ଲା କେଁ ବୋଲିକରି, ତ ଦାଁତ୍ ଦରଜ୍ ତ ଛାଡ଼ଲା, ଲେକିନ୍ ସେ ଦାଁତ୍ ଯେନ୍ ରୁଟ୍ କେନାଲ୍ କରାନି ସେଥିର୍ ଲାଗି କି କାଣା ମୁଇଁ କହି ନାଇଁ ପାରେ, ଲେକିନ୍ ମତେ ଥଣ୍ଡା ହେଲା ବୋଲ ତ ମୁଇଁ ସେତେ ଦିନ ଭିଡିଓ ନାଇଁ ବନଉଥିଲି। ମତେ ସକ୍ ଇ ସାଇଡ୍ କିନି ଦୁଖଲା, ଦୁଖଲା ପରେ କିନି ମୁଇଁ ମେଡିସିନ୍ ଖାଇନି, ଗରମ ପାଏନ୍ କୁଲକୁଚା କନି, ତାରପରେ କମଲା। ହେଁ, ସେଟା କମଲା। ତାରପରେ କିନି ଇଟା ବସ୍ ଖାଲି ଆଁ କରି ନାଇଁ ହଉଛେ, ଜବରଦସ୍ତି ଆଁ କରବାର୍ ଲାଗି ଚେଷ୍ଟା କଲେ କିନି ଇଟା ଦରଦ ହଉଛେ। ଆର୍ ଏନି ଟାଇମ୍ ଟିକେ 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 ଇଟା ଜଷ୍ଟ ଇ ଜାଗା ନାଇଁ କେଁ, ଇ ଜାଗାଟା ଦରଦ ହଉଛେ। ତ ଦାଁତ୍ ଲାଗି ହଉଛେ କି କାଏଁଥି ଲାଗି ହଉଛେ ମୁଇଁ ନା କହିପାରେ। ଆର୍ ମେଡିସିନ୍ ବି ଖାଇଲି ନା ମୁଇଁ, ସେ ଡକ୍ଟରକେ ପଚରାନି ଆରୁ ଏନ୍ତା ଦରଦ ହଉଛେ ତ କେନ୍ତା କର୍ମି ବୋଲି, ତ ସେ କହେଲେ ଯେ ଇ ମେଡିସିନ୍ ଖାଅ ବୋଲି। ତ ମେଡିସିନ୍ ଖାଇଲା ପରେ ବି ଟିକେ ବି ଆରାମ ନାଇଁ ଆସ୍ବାର୍। ତ ମୁଇଁ ଭାବୁଛେଁ ଯାଇକରି ଟିକେ ଦେଖେଇ ପକାମି। ଆରୁ ଆମର୍ ତ ଗାଡ଼ି ନାଇଁ ନା ଜାନିଛନ୍, ତ ବାବୁ ଘରେ ଲୁଟା ଲୁଟି ନିନ୍ଦା କରୁଛନ୍, ତାକର୍ କାମ୍ ସରୁ ଆର୍ ଦିନ୍ଟେ କହେମି ଆର୍ ଯାଇକରି ଘରେ ଦେଖେଇ ପକାମି କାଣା ହେଇଛେ ଯେ। ଯଦି ସେ ରୁଟ୍‌ର କିଛି ପ୍ରୋବ୍ଲେମ୍ ହଉଛେ ବେଲେ ଫିର୍ ସେଟାକେ ଫିର୍ ସଫା କରି କରାମି ସେ କି କେନ୍ତା କରମି, ମୁଇଁ କିଛି ବୁଝି ନା ପାରବାର୍। ଆର୍ 3 ଦିନ୍ 4 ଦିନ୍ ଆସ୍ବ ବେଲେ ତ ନାଇଁ ହେଇପାରେ ମୋର୍ ଦ୍ୱାରା, କାରଣ ଆମର୍ ଥି ଗାଡ଼ି ନାଇଁ ନା, ଲୋକ୍ ନିଅନ୍ ନାଇଁ ହେନ୍ତା କରି କହ। ତ ସତେ ଭାସିଯିବ ଏଇଟା। ହଁ, ଜାନେ ରଖବୁ ଯା, ଆର୍ କବାଟ ଦେଇଦେବୁ ଘର୍ ଯା। କପଡ଼ା ଛଡ଼ାମି ଅଂଶୀ। ନେ। ତ ପରର୍ କଥା ପରେ ହେମା, ଏବେ ଟିକେ କାମ୍ କରସି ମୁଇଁ, ବେଶୀ ବକବାସ୍ ନାଇଁ। ତ ମତେ କିନି ଜଣେ ପଚରଉଥିଲେ ଯେ ମର୍ଣ୍ଣିଂ ବେଲେ କାଣା, ମଣ୍ଡିଂ ବେଲେ କାଣା। ତ ମୁଇଁ ମର୍ଣ୍ଣିଂ ବେଲେ ତ ସୁପ୍ରଭାତ ଜାନିଛେଁ, ଲେକିନ୍ ମଣ୍ଡିଂ ବେଲେ କାଣା ମୁଇଁ ନାଇଁ ଜାନେ। ତ ଯଦି ଆପଣମାନେ କିଏ କିଏ ଜାନିଛନ୍ ବେଲେ କିନି ଇଟାର୍ ମତଲବ୍ ମତେ ବି କହିଦେବ। ଯଦି ମୁଇଁ କିଛି ଗୁଟେ ନୂଆ ଶିଖବାର୍ ଲାଗି ପାଇମି ବେଲେ କେତେ ବଡ଼୍ କଥା ମତେ ହେନ୍ତା ଲାଗ୍ସି। ତ ଆପଣମାନେ ଜରୁର୍ ସେ ମୋର୍ ସାଙ୍ଗେ ସେୟାର କରବେ। ଆର୍ ଆଜି ହଉଛେ ଅଗଷ୍ଟ 15, ସ୍ୱାଧୀନତା ଦିବସ। ସମସ୍ତଙ୍କେ ବହୁତ ସାରା ଶୁଭେଚ୍ଛା ଆଉ ଶୁଭକାମନା। ଆରୁ ଆଜାଦିର ଆଜି ଗୁଟେ ଦିନ୍, ଆରୁ କେତେ ଶହୀଦ ହେଇଥିଲେ, କେତେ ଲୋକ୍ ଇଥିର୍ ଲାଗି ଲଢ଼ିଥିଲେ, ଲେକିନ୍ ଆଜ୍ ଯେନ୍ ଆମେ ଆଜାଦ୍ ହେଇକରି ନିଶ୍ୱାସ ନଉଛୁଁ ନାଇଁ କେଁ, କାହାର୍ କଣ୍ଟ୍ରୋଲରେ ନାଇଁ ରହବାର୍, କାହାର୍ ନିକେ ଗୁଲାମୀ ନାଇଁ କରବାର୍, ସେଦିନ୍ ଲାଗି କିନି କେତେ ଲୋକ୍ ଲଢ଼ିଥିଲେ, କେତେ ଲୋକ୍ ଶହୀଦ ହେଇଥିଲେ। ତ ଆଜି ସେ ଦିନ୍‌କେ ବହୁତ ଧୁମଧାମରେ ପାଲନ କରସନ୍। ଆଜି ସୁଦଶା ବ୍ରତ ବି ଥିଲା, ଯେନ୍ଟା କି ସୁଦଶା ବ୍ରତ ତ ମୁଇଁ ନାଇଁ କଲି ବୋଲ ତ। ଇନ କପଡ଼ାଟା ଯେତେବେଲେ ଜାଖୁଥିନି କିନି ଅଂଶିକା ଇନ ଟିକା ପାଉଡର ଲଗଉଥିଲା, ସେ ଯିବା ଅଙ୍ଗନବାଡ଼ି ସେଣ୍ଟର, ତ ତାହାକେ ପହେଲା ଗୁଧେଇ ଦେଲି ମୁଇଁ। ଆରୁ ଇନ ଟିକା ଲଗଉଥିଲା, ସେ ଟିକା ପାଉଡର ଲଗାବାର୍, କୁରି ହେବାର୍, ତାର୍ ଇନକେ ଆସିଲେ ଇଟା ମାନେ ଭଲ୍ ତାର୍ ଗୁଟେ ଇଟା ଥିସି, ଲେକିନ୍ ହେନ କିନି ପୁରା ଭୂତନୁ ବାଗି ବୁଲୁଥିବା ସବୁବେଲକେ। ଆର୍ ଇନ ତାପରେ ସର୍ଫ ଦେଇକରି ଏବେକା ଜାଖମି ବୋଲ ତ, ମୋର୍ ଟୁଣେ ସର୍ଫ ସମିଗଲା ଜିନିଷ। ତ ଇଟା କିନି ଆମର୍ ଘରେ କିନି ମାନେ ଆମର୍, ମାନେ ମୋର୍ ମଝିଆ ମା କିନି, ହେନକେ ଗଲେ କେନ୍ତା କରବୁ, କାଣା କରବୁ, ମାନେ ଇନେକେ ମୁଇଁ ଆସ୍ବାର୍ ଆଗରୁ ସେ ଚିନ୍ତା କରି ପକେଇଥିବା ଯେ ହେନକେ ଗଲେ କେନ୍ତା କରବୁ, ଇଟା ନେଇଥା, ହେଟା ନେଇଥା, ଇଟା କର୍, ହେଟା କର୍, ଦୁନିଆ ଭରର କଥା ସେ କହେସି, ଜାନିଛ କିନି। ମତେ କିନି କ୍ରିଷ୍ଣା ସାହୁ କମେଣ୍ଟ କରିଥିଲେ, ତାଙ୍କର୍ ଝିଅର ଆରାଧ୍ୟାର ଆଜି ଥିଲା ବର୍ଥଡେ, ତ many many happy returns of the day, Aradhya. ଆଜି ହଉଛେ 16 ତାରିଖ, ମାନେ ଯେନ୍ ଦିନ ମୁଇଁ ଭିଡିଓ ସୁଟ୍ କରୁଛେଁ ସେଦିନ ତ 15 ଅଗଷ୍ଟ ଥିଲା, ଲେକିନ୍ ଯେନ୍ ଦିନ ମୋର୍ ଭିଡିଓ ଆସୁଛେ ସେଦିନ ହଉଛେ 16 ତାରିଖ। ତ ବହୁତ ବହୁତ ଭଲ୍ ପାଇବା, ବହୁତ ବହୁତ ଆଶୀର୍ବାଦ ଯଦି ମୋର୍ ଛୋଟ୍ ହେଇଥିବ ବେଲେ। ସବୁ କପଡ଼ା ଲତା କିନି ମୁଇଁ ନାଇଁ ଥାଇ ବେଲକେ କିନି ଯେନ୍ ଯେନ୍ଟା ଗନ୍ଧୁଥିଲା ନାଇଁ କେଁ, ସବୁକେ ଚୌକିରେ ଗଦେଇ ଦେଇଥିଲେ, ଆର୍ ଯେନ୍ ଯେନ୍ଟା ଭଲ୍ ଭଲ୍ଟା ନାଇଁ କେଁ ସେଟା ମନକେ ୟୁଜ୍ କରୁଥିଲେ। ତ ମତେ ବି ଭଲ୍ ନାଇଁ ଲାଗଲା। ମତେ କାଣା ଭଲ୍ ଲାଗ୍ବା, ସବକେ ହିଁ ଭଲ୍ ନାଇଁ ଲାଗେ। ତ ହେଥିର୍ ଲାଗି କିନି ମୁଇଁ ସବୁ କପଡ଼ା ଲତାକେ ଆଜି ଅଁଖଲେ ପକାସି। ଖରା କଲେ ତ ଭଲ୍, ନାଇଁ କଲେ ବି ଭଲ୍, ଏନ୍ତା ଭାବିକରି କେତେ ଘରେ ଗଦେଇଥିବ, ମଇଲା କପଡ଼ାକେ ଘରେ ଗଦେଇଥିଲେ ବି ଭଲ୍ ନାଇଁ ଲାଗେ, ହେ କିନି କହ? ତ ବସ୍, ଆରୁ ଆଜି କିନି ଇଣ୍ଡିପେଣ୍ଡେଣ୍ଟ ଡେ, ମାନେ ସ୍ୱାଧୀନତା ଦିବସ। ତ ସ୍ୱାଧୀନତା ଦିବସରେ କିନି ସେଥିର୍ ଲାଗି ବହୁତ ଲୋକ୍ ଲଢ଼େଇ କରିଛନ୍, ବହୁତ ଲୋକ୍ ନିଜର୍ ବଲିଦାନ ବି ଦେଇଛନ୍, ହସି ହସି କୁରବାନ ବି ହେଇଯାଇଛନ୍ ଯେ ଆମର୍ ଅଗଲା ପିଢ଼ି ନାଇଁ କେଁ ବହୁତ ଖୁସ୍ ରହେବେ କି ଆଜାଦ୍ ରହେବେ ବୋଲିକରି। ଆରୁ ଆମେ ପୁଅ ଝିଅ ଦୁଇଟାକେ ସମାନ ହିଁ ଅଧିକାର ମିଲିଛେ, ଯେନ୍ତା କି ସ୍କୁଲରେ ହଉ କି କଲେଜରେ ହଉ, ଜବ୍ରେ ବି ହଉ, ଲେକିନ୍ ଲୋକର୍ ମାନସିକତାରେ କେବେ ବି ସମାନ ଅଧିକାର ନାଇଁ ମିଲବାର୍ ତାଲି। ଯଦି ଗୁଟେ ପିଲା କିନି ଯଦି କିଛି ବି ଭୁଲ୍ କଲା, ଧର ସେ ତିନ୍ଟା କି ଚାର୍ଟା ବି ବାହା ହେଇ ପକାଲା, ବାହା ହେଲା ପରେ ବି ଅଲଗା ଲୋକର୍ ସାଙ୍ଗେ ସମ୍ପର୍କ ବି ରଖଲା ନାଇଁ କେଁ, ତାକେ କିଏ କିଛି ନାଇଁ କହନ୍, କାରଣ ତାହାର୍ କିଛି କ୍ଷତି ନାଇଁ ଯାଏ, ତାହାର୍ କିଛି ଇଜ୍ଜତ୍ ନାଇଁ ଯାଏ, ତାହାର୍ ଲାଗି ଘରର୍ ଲୋକର୍ କିଛି ଇଜ୍ଜତ୍ ନାଇଁ ଯାଏ। ଲେକିନ୍ ଗୁଟେ ଭୁଆସେନ୍ ଯଦି ନାଇଁ କେଁ, ଯଦି ଘରୁ ବାହାରଲା କି ଟୁକିଲ୍ ଗୁଟେ ବି ଘରୁ ବାହାରଲା, ଆରୁ ସେ କିଛି ଗଲତ୍ ନାଇଁ ବି କରୁ, ଲେକିନ୍ ସେ କିଛି କାମ୍ ଗୁଟେ କଲା କି କିଛି ଗୁଟେ ଆଗକେ କରବାର୍ ଲାଗି ଚେଷ୍ଟା କଲା, ତ ସେ ଗଲତ୍ ଥିଲେ ତ ଗଲତ୍ ସେ ଥିବା ଏଖା, ଗଲତ୍ ସଭେ କହେବେ ଏଖା, ହେଟା ନାଇଁ ସେ ଯେ ତାକେ ଗଲତ୍ ନାଇଁ କହନ୍ ବଲିକରି। ସେତେବେଲକେ କିନି ଲୋକ୍ କିନି ଟୁକିଲ୍ ଲୋକର୍ ବେଲକେ କିନି ବହୁତ ଅଲଗ୍ ଭାବନା ରଖସନ୍। ପିଲାମାନେ କିନି ବାହା ହେଲା, ଯଦି ନିଜର୍ ସ୍ତ୍ରୀ ମରିଗଲା, ସାଙ୍ଗେ ସାଙ୍ଗ୍ ବାହା ହେଇ ପକାବେ, 6 ମାସ୍ ବର୍ଷେ ଭିତରେ ବାହା ହେଇ ପକାବେ, ସେମନକେ ନାଁ ଦିଆଯିବା ଯେ କିନି ତାକର୍ ଛୁଆ ପିଲାର୍ ଲାଗି ସେ ବିହା ହେଲା କି ତାର୍ ଘର୍ ସଂସାର୍କେ କେନ୍ତା ଚଲାବା ବୋଲିକରି ବାହା ହେଲା। ଯଦି ତାର୍ ଛୁଆ ପିଲା ନାଇଁ ନା ବେଲେ କିନି ତାର୍ ଘରର୍ ଲାଗି ତାକେ ରାନ୍ଧି ବାଟି କରି ତାକେ କପଡ଼ା ଲତା ଲାଗି ଗୁଟେ ଆବଶ୍ୟକ ଲାଗୁଛେ ଗୁଟେ ଟୁକିଲ୍କେ, ସେଥିର୍ ଲାଗି ସେ ବାହା ହେଲା। ଠିକ୍ ଅଛି, ଲେକିନ୍ ସେ ଜାଗାରେ ଗୁଟେ ଟୁକିଲ୍ର ହଜବେଣ୍ଡ ଯେତେବେଲେ ମରିଗଲେ କିନି ସେତେବେଲକେ ଲୋକର୍ ଭାବନା ପୁରା ଡିଫରେଣ୍ଟ ହେଇଯାଏସି। ହେ କିନି କହନ୍? କିଏ ବି ଏକ୍ସେପ୍ଟ ନାଇଁ କରେ ଯେ ତାର୍ ଛୁଆ, ତାର୍ ଘର୍, ସେ କେନ୍ତା ଚଲବା। ଲେକିନ୍ ସେ ଟୁକିଲ୍ ଦେଖ, ଯେତେବେଲକେ ତାର୍ ହଜବେଣ୍ଡ ଯଦି କିଛି ହେଇଗଲା କି ସେ ତାର୍ ହଜବେଣ୍ଡ ଯଦି ଧର ଆର୍ ଗୁଟେ ବାହା ହେଇ ପକାଲା, ତାକେ ଏକଲା କରିଦେଲା, ସେ ଟୁକିଲ୍ଟା ରହିଯିବା, ସେ ଟୁକିଲ୍ଟା ଚଲିଯିବା, ଦୁନିଆ ସାମ୍ନାରେ ନିଜର୍ ଛୁଆମନକେ ନେଇକରି ବି ସେ ଚଲିଯିବା। ଲେକିନ୍ ଲୋକ୍ କାଣା କହେବେ କି ନାଇଁ କେଁ, ଇଟାର୍ ହଜବେଣ୍ଡ ବିନା କିଛି ନାଇଁ ହେଇପାରେ। ଆରେ ଖାଲି ଗୁଟେ ହଜବେଣ୍ଡ ହିଁ ସବୁ କିଛି କରିଦେସି କେଁ? ଯଦି ହଜବେଣ୍ଡ ସବୁ କିଛି କରିଦେସି ତ ହଜବେଣ୍ଡ ମଲା ପରେ ବି ସବକେ ଲାଗବାର୍ କଥା ଯେ ନାଇଁ, ଇଟାର୍ ତ ଇ କେନ୍ତା ଚଲବା ବୋଲିକରି। ସତ୍ କଥା କହୁଛେଁ କି ମୁଇଁ ଗଲତ୍ କିଛି କହୁଛେଁ? ତ ହଜବେଣ୍ଡ ମାନେ ବି, ପିଲାମାନେ ବି ଭାବସନ୍ ଯେ କିନି ଆମର୍ ବିନା କିନି ଇଟାର୍ ଆର୍ କିଛି ନାଇଁ ନା। ଆମେ ଯଦି ଇଟାକେ ଦେମୁ ତ ପିନ୍ଧବା, ଦେମୁ ତ ଖାଏବା, ଆର୍ ଆମେ ଯଦି ଚାହେମୁ ସେ ନିଶ୍ୱାସ ନେବା, ଆର୍ ଆମେ ଯଦି ଚାହେମୁ ସେ ନିଶ୍ୱାସ ନାଇଁ ନେବା। ଲୋକର୍ ଗୁଟେ ଇଟା ଭାବନା, ଜାନିଛ କିନି? ତ ଭାବନାରେ ଆର୍ କାଣା କହେମି, କହେବାର୍ ଲାଗି ତ ବହୁତ୍ କିଛି କଥା ଅଛେ। ଇନ ଏତେ ମଇଲା ହେଇଥିଲା, ଆପଣମାନେ ମଇଲା ପାଏନ୍କେ ଦେଖିକରି ବୁଝି ପାରୁଥିବେ କେତେ ମଇଲା ହେଇଥିବା ବୋଲିକରି। ତ ଇଟା କେତେ ବୁଲ୍ ଅଁଖଲାଲା ପରର୍ ମଇଲା ପାଏନ୍, ମାନେ ଯେନ୍ ପାଇପ୍ ଦେଇକରି କିନି ମାରତେ ମାରନି, ମାରତେ ମାରନି, ତାର୍ ପରେ କିନି କେତେ ନି କେତେ ବୁଲ୍ ପୁରା ଅଁଖଲାନି, ଚାର୍ ପାଞ୍ଚ ବୁଲ୍ ତ ଅଁଖଲେ ହିଁ ପକାନି। ତାର୍ ପରେ ପାଏନ୍ ଯେତେବେଲେ ନାଇଁ ଆସଲାନି କେ ଚୁଆନୁ ବି ଘିଚି ଘିଚି କରି ଅଁଖଲାନି। ଅଁଟା ମୋର୍ ବେଣ୍ଡ ହେଇଯାଉଥିଲା ଜିନିଷ, ଏତେ ଓଜନ୍ର ଜିନିଷ୍ ମତେ ପୁରା ଏନ୍ତା ଲାଗୁଥିଲା ନି କେଁ, ବସ୍ ସବୁକେ ଚିରି ଭାରି କରି ସବକେ ଫିକି ଦେତେ ବାଗିର୍ ଲାଗୁଥିଲା। ଲେକିନ୍ କାଁ କରବ, ଇଟା ଏତେ ମଇଲା, ଆପଣମାନେ ତ ଦେଖୁଛନ୍ କେତେ ମଇଲା ହେଇଛେ ଯେ ଇଟାକେ ସରକେ କି ବନ୍ଧକେ ନେଇକରି ଅଁଖଲେ କରି ଆନିଥିଲେ ପଛେ ହେଇଥିତା। ଲେକିନ୍ ଘରେ କିନି ବିଲକୁଲ୍ ମୋର୍ ହାଲତ୍ର ବାହାରେ ହେଇଯାଇଥିଲା ପୁରା ସବୁ କଥା, ଜାନିଛ କିନି। ତାପରେ ଚୁଆଁରୁ ଫେର୍ ପାଏନ୍ ଘିଚବାକେ ପଡୁଥିଲା, କାରଣ ପାଇପ୍‌ରେ କିନି ପାଏନ୍ ବି ନାଇଁ ଆସ୍ଲା କିନି। ଆରୁ ଧୀରେ ଧୀରେ ପାଏନ୍ ଆସୁଥିଲା ବେଲ୍‌କେ କେତେ ବେଲ୍ ତକ୍ ଜଗିଥିମି, ପାଖେ ପାଏନ୍ ଅଛେ, ମୁଇଁ ଘିଚି ହେଇ ପକାସି ବେନି। ଆର୍ ଘିଚି ଘିଚି କରି ବି କିଛି ଅଁଖଲାନି ବଲ ତ। ତ ଗୁଟେ ହଜବେଣ୍ଡ ଗୁଟେ ୱାଇଫ୍ ଉପରେ କିନି ଡିପେଣ୍ଡ ହେଇପାରସି, ସେ ଡିପେଣ୍ଡ ହେଇପାରସି, ସବୁ ଲୋକର୍ ମନରେ ଅଛେ, ଲେକିନ୍ ସେମାନେ କେବେ ନାଇଁ ମାନନ୍ ସେ ଜିନିଷଟା। ସବୁ ଲୋକର୍ ମାଇଣ୍ଡରେ ଅଛେ ଯେ ଗୁଟେ ମେହେଜି ବିନା ମନୁଷ୍ୟର ଜିନ୍ଦଗି କେବେ ନାଇଁ ଚଲେ, ଗୁଟେ ମନୁଷ୍ ବିନା ମେହେଜିର୍ ଜିନ୍ଦଗି ଚଲିଯିବା, ବୁଝୁଛନ୍? ଲେକିନ୍ ସେମାନେ କେବେ ନାଇଁ ମାନନ୍। ଆର୍ କାରଣ ଇ ଦୁନିଆରେ ଯେତେ ବି ଗାଁ ଅଛେ, ଯେତେ ବି ସହର୍ ଅଛେ, ସବୁଥି ଠିକାଦାର୍ ମାନେ ହଉଛନ୍ ଇ ପିଲାମାନେ। ସେଥିର୍ଲାଗି ନାଇଁ କେଁ ପିଲାମାନେ ଯଦି କିନି ଗୁଟେ ଟୁକିଲ୍‌କେ ଯଦି ମାରୁ ମାରୁ ନାଇଁ କେଁ ପିଟି ପିଟି କରି ମାରିଦେଲେ ବି କିନି ଲୋକ୍ କହେବେ ଯେ ସେଟା କିଛି ନାଇଁ। ଆର୍ ଯଦି ନିଜର୍ ସେଲ୍ଫ ଡିଫେନ୍ସ ଲାଗି ଯଦି ସେ ଟୁକିଲ୍‌ଟା ଯଦି ନାଇଁ କେଁ ସେଥିର୍ ବିରୋଧ କରବା ବେଲେ ସେଥି ସେ ଗଲତ୍। କାରଣ ଦୁନିଆ ସେନ୍ତା ହିଁ ଆଗ୍‌ରୁ ହିଁ ଭାବି ପକେଇଛନ୍ ଯେ କିନି ଟୁକିଲ୍ ମାନେ ଯାହା ବି କରବେ ସବୁ ଗଲତ୍, ପିଲାମାନେ ଯାହା ବି କରବେ ସବୁ ସହି। ମୁଇଁ ବି ପିଲାଟେ ପାଇଛେଁ ବଲ ତ, ହେନ୍ତା ନାଇଁ ସେ ଯେ ମୋର୍ ପିଲା ଏକା ଭଲ୍ ବୋଲିକରି, ସଭେ ହିଁ ହେନ୍ତା ଥିସନ୍। ଆରୁ ସବୁ ଲୋକ୍ ହିଁ ହେନ୍ତା ଭାବନା ରଖ୍‌ସନ୍। ସଭେ ଲୋକ୍ ଏଖା କିନି ସବୁ ଟୁକିଲ୍ ମାନକର୍ କିଛି ଅସ୍ତିତ୍ୱ ନାଇଁ ନା। ଆମେ କିନି ଯଦି ବିହା ହେଇକରି ଆନିଛୁଁ କିନି, ତାର୍ ବୁଆକେ ପଏସା ଗନିକରି ଘିନିକରି ଆନିଛୁଁ। ଆରେ ଯେନ୍ ଲୋକଟା 10 ଲାଖ୍ ଟଙ୍କା ଖର୍ଚ୍ଚା କରିକରି ବିହା କରିକରି ଲାଖ୍ ଟଙ୍କାର ସୁନା, ଲାଖ୍ ଟଙ୍କାର ଯୌତୁକ୍ ଦେଇ ପାଇଛେ, ସେ ଲୋକକେ କାଣା ପଏସା ଦେଇକରି ଘିନିକରି ଆନିଛ ବୋ? ଟୁକିଲ୍ ମନକେ ଯେନ୍ ମାନେ ବି ବାହା ହେଇକରି ଆନଲା ଲୋକ୍ ଏନ୍ତା ଯେନ୍ କହେସ, ଏ ତୁଇ ଆମର୍ ଘରେ ରହୁଛୁ। ଆରେ ତମର୍ ଘରେ ଯେନ୍ ଖାଉଛ, ପିଉଛ, ପିନ୍ଧୁଛ, ୟୁଜ୍ କରୁଛ, ସବୁ ଜିନିଷଟା ସେ ବାପ୍ ଦେଲା ଯୌତୁକ୍ ସାମାନରେ କରୁଛ। ଗୁଟେ ଟୁକିଲ୍‌କେ କିନି ଯେନ୍ ବାହା ହେଇକରି ଆନଲା ଲୋକ୍ ବି କିନି ଘିନି କରି ଆନିଛେଁ ବୋଲିକରି କେତେବେଲେ ନାଇଁ କହିପାରେ। ଯେନ୍ ବାପ୍‌ଟା ବଢ଼ାଲା, ଉଢ଼ାଲା, ପଢ଼ାଲା, ଏତେ ବଡ଼୍ କଲା ଆର୍ ତମକେ ବାହା ଦେଇଛେ, ତମକେ ସେ ଟୁକିଲ୍‌ଟା ଦେଇଛେ, କାରଣ ଦୁନିଆରେ ସେ ରୀତ୍ ଚାଲିଛେ ବୋଲିକରି ତମେ ଭାବି ନଉଛ ଯେ ମୁଇଁ ଘିନି ଆନିଛେଁ। କେବେ କାହାର୍ ଜୀବନ୍‌କେ କେନ୍ ଘିନି ନାଇଁ ପାରେ, ଆର୍ ମୁଇଁ ଯାହା ପାରମି ସେଟା କରମି। ଆଗେ କାଲେ ସହୁଥିଲେ ଲୋକ୍, ଲେକିନ୍ ଆଏଜ୍ କାଏଲ୍ ସଭେ ଲୋକ୍ ଇଣ୍ଡିପେଣ୍ଡେଣ୍ଟ ହେଲେ, ସଭେ ଲୋକ୍ ପଢ଼ିଛନ୍, ସବୁ ପୁଅ ଝିଅକେ ସମାନ କରୁଛନ୍ ବାପା ମା ମାନେ। ତ ସଭେ ଲୋକ୍ ହିଁ ଦୁନିଆ ସାମ୍ନାରେ ଚାଲି ଚଲନ୍ ସବୁ ଜାନିଛନ୍, ଆର୍ ଦୁନିଆ ସାମ୍ନାରେ କେନ୍ତା ବଢ଼ସନ୍, ଉଠସନ୍, ଚଲସନ୍, ଖାଏସନ୍, ପିସନ୍, ସଭେ ଜାନିଛନ୍। ତ କାହାକେ ଇ ଜିନିଷଟା କହିକରି ତ ଲାଭ୍ ନାଇଁ ନା। ତ ଦେଖୁଛନ୍ ତ ହେ ସାଇଡ୍‌ରେ ଗଦା ହେଇଛେ ଯେ ନାଇଁ କେଁ କପଡ଼ା, ହେଟା କାଚଲାଟା, ଇଟା ଫେର୍ ଅଖଲାବାରଟା। ମାନେ ଇଟା ବି ଅଖଲାମି, ଇଟା ବି ଅଖଲାମି, ଫିର୍ ଟାଙ୍କିର୍ ପାଏନ୍ ଅଛେ ବୋଲ ତ, ଲେକିନ୍ ଟାଙ୍କିର୍ ପାଏନ୍ କିନି ଆମକେ ନାଇଁ ପୁରେ, ହେଥିର୍ ଲାଗି ନାଇଁ କେଁ ମୁଇଁ ଫେର୍ ଚୁଆନୁ ପାଏନ୍ ଘିଚି ଘିଚି କରି ଅଖଲୁଛେଁ। ବହୁତ୍ ସ୍ପିଡ୍ କରିଦେଇଛେଁ, କାରଣ ବୁଝି ପାରୁଛନ୍ ତ ମୁଇଁ କିନି ନାଇଁ ହେଲେ ବି 3 ଘଣ୍ଟା କଣ୍ଟିନ୍ୟୁ ବସ୍ ଖାଲି କପଡ଼ା ଲତା ଅଖଲେଇଛେଁ। ମୁଇଁ ଅନସିଆ ଗଧେଇ ଗୁଧେଇ କରି ବଟେଇ ଦେଲା ବେଲୁ ଷ୍ଟାର୍ଟ କରିଛେଁ ଯେ ନାଇଁ କେଁ, ଏବେ ତକ୍ ବି ନାଇଁ ସରବାର୍ ତାଲି, ମାନେ ପତାକା ଉତ୍ତୋଳନ କରି ଯାଇଛନ୍ ବଲ ତ ଆୟୁ ଅଂଶିକା। ତ ଆଜି ଆୟୁ ଫେର୍ କାଁ କାଣା ସେନ କହେବାର୍, କାଁ କାଣା, କାଲି ରାତି ଘୁଷୁଥିଲା ହେନ୍ତା, ଆରୁ ଅଂଶିକା ତ ହେନ୍ତା ହେନ୍ତା ଯାଇଛେ ସେ, ତାହାକେ ବାହାର୍ କରିଦେନି, ରେଡି କରିଦେନି, ସେ ଯାଇଛେ। ଏକ୍ଚୁଆଲି କିନି ଆମେ ଯେତେବେଲେ କିନି ସ୍କୁଲରେ ଆମର୍ ହେନ ହଉଥିଲା କିନି ଅଗଷ୍ଟ 15 କି ଜାନୁଆରୀ 26, ଆମେ କିନି ବସ୍ ଖାଲି ସେ ବିସ୍କୁଟ୍ ଦୁଇଟା ଆର୍ ଚକୋଲେଟ୍ ଦୁଇଟା ମିଲବା ବୋଲି ସେ ଖୁସିରେ ନର୍ଦୁଥିନୁ, ଆର୍ ବନ୍ ଦେ ବୁନ୍ଦି ଦେ ବୋଲୁଥିନୁ। ତ ଲେକିନ୍ ଇନ ଇଟା ଡ୍ରେସ୍ ଦେଇଥିଲେ ବଲ ତ ଅଙ୍ଗନବାଡ଼ି ସେଣ୍ଟରରେ, ପ୍ୟାଣ୍ଟ ଆର୍ କୁର୍ତ୍ତା ଅଂଶିକା ଗୁଟେ ପିନ୍ଧିକରି ଆଇଛେ, ଆର୍ ଗୁଟେ ଧରିକରି ଆଇଛେ, ଆର୍ ପିନ୍ଧିକରି ଯାଇଥିଲା, ଏଟାକେ ଆନ୍ ଛଡ଼େଇ ଦେସି ନା ବିନି, କାରଣ ଛନେ ବି ପିନ୍ଧିଥିଲେ କିନି ମତେ ଭଲ୍ ନାଇଁ ଲାଗେ। ତାର୍ ପରେ ଗାଧି ବୁଡ଼ି ସାରଲା ପରେ କିନି ମୁଇଁ ଇନ ସବୁ କପଡ଼ା ଲତାକେ ଇନକେ ଆନି ପକଉଛେଁ, ଶୁଖେଇ ଦେମି ବଲ ତ ପାଏନ୍ ନିଝିରିଲା ପରେ। ତ ବସ୍ ସେଟା ଥିଲା କଥା। ହେଟା ଗୁଟେ ଆମର୍ ବେଙ୍ଗଟି ଝୁଲୁଛନ୍, ଆର୍ ଗୁଟେ ବେଙ୍ଗଟି ଇନିକେ ଠିଆ ହେଇଛନ୍, ଆରୁ ମୋର୍ ଆୟୁ କିନି ଦୁହୁରେ ଲାଗୁଥିଲା କପଡ଼ା ଲତା ଟିକେ, ଦୁହୁରେ ଲାଗରେ ବେଟା, ଚାହା ବନାମା, ଏନ୍ତା ବି ନିଜେ। ତ ଆଜ୍ ଆମେ ଚାହା ନେ ବନାଲୁ ଆଜିକା, ଏନ୍ତା ଇମାନେ ତ ହେନ ଯାଇଥିଲେ ଯେ ହେଥିର୍ ଲାଗି କିନି ଚାହା ନେ ବନାନୁ ନା, ହେନ୍ତା ଆମେ ଭୁଜା ମିକ୍ସଚର୍ ଏନ୍ତା ଜାଣା ସେ କାନମୁଡ଼ା ଆନିଥିଲୁ ଆମର୍ ଘରୁ, ଏନ୍ତା ଖାଇ ଖୁଆ କରି ମୁଇଁ ତ ବହୁତ୍ ଥକି ଗନି ସତ୍ କହେବାକେ ଗଲେ। ତ ମୁଇଁ ଇଟା ଯେତେବେଲେ ସାରନି କିନି, ତାର୍ ପରେ ମୁଇଁ ଘରକେ ଗନି, ଘର୍ ବନ୍ଧାବାର୍ ଲାଗି। ତ ପହେଲା ଫ୍ରେଶ୍ ହେସି। ହେ ଫ୍ରେଣ୍ଡସ୍, ତ କାମ୍ କବାର୍ ସାରି କରିକିନି ବସ୍ ଏବେ କୁରି ରାପି ହେଲି। ବହୁତ ଆରାମସେ ନିଜର ଉପରେ ଟିକେ ଯତନ ମାନେ ଧ୍ୟାନ୍ ଦେବାର୍ କଥା। ତ କପଡ଼ା ଲତା ଏବେ ସୁଖାମି ଯାଏସି, ତାପରେ ରନ୍ଧା ବଢ଼ା କରମି। ତ ଆଜି ସୁଦଶା ବ୍ରତ ଥିଲା, ଲେକିନ୍ ମୁଇଁ ତ ସୁଦଶା ବ୍ରତ ନାଇଁ କଲି। ତ ଭାବିଲି ଟିକେ ଯତନ୍ ହେଇ ପକାସି। ତ ରିଲ୍ସ କେତେଟା ବନାଲି ଏବେ, ତାପରେ ଆମର୍ ଘରର୍ ସବୁଦିନିଆ କାମ୍ ଷ୍ଟାର୍ଟ କର୍ମା। କେନ୍ତା ଲାଗୁଛେ ଶାଢ଼ୀ? ଆକ୍ଚୁଆଲି ମୁଇଁ ଶାଢ଼ୀ ସୁଢ଼ା ପିନ୍ଧଲେ ଟିକେ ଭଲ୍ ଦିଶିନି। ହେନ ଯାଇଥିଲି ଯେ ସବୁବେଲେ ହେ ଅବସ୍ଥା ହେଇକରି ରହୁଥିଲି, ହେଥିର୍ଲାଗି ତ ମତେ ସଭେ ଲୋକ୍ କହୁଥିଲେ, କାଣା ହେଇଛେ ରେ, ଯତନ୍ ହେଇକରି ନାଇଁ ରହେବାର୍ ବୋଲି ନି। ହେନ କେନ୍ ଆଡ଼େ ବାହାରେ ନି ଯିକିନି ମତେ ଇଚ୍ଛା ନାଇଁ ଲାଗେ। ତ ଆଜି କିନି ଅଗଷ୍ଟ 15 ଥିଲା, ସମସ୍ତଙ୍କୁ ତ ବହୁତ ସାରା ଶୁଭେଚ୍ଛା। ଆଉ ଆୟୁ କାଣା ସବୁ ଟ୍ରଫି ଆନିଛେ, କାଏଁ କାଏଁ ତାହାକେ ପଚରାମା ଚାଲନ୍। ଆର୍ ଅଂଶିକାକେ ଆଜି ଡ୍ରେସ୍ ମିଲିଛେ, ଆପଣମାନେ ତ ଦେଖି ସାରିଥିବେ, ଆଜି ଟ୍ରଫି ଆନିଛେ, ଦୁଇଟା କାଣା କରିଛେ ସେ, ତ ତାହାର ମୁହଁରୁ ଶୁନମା ଚାଲନ୍। ଇଟା ଦେଖ, ଦୁଇଟା ସାର୍ଟିଫିକେଟ୍। ବ୍ୟାକଗ୍ରାଉଣ୍ଡ ଟିକେ ଧ୍ୟାନ ନାଇଁ ଦେବେ, କାରଣ ସଫା ସୁତରା ଟିକେ ନାଇଁ କରବା, ତାହେଲେ ଆରାମସେ ଧୀରେ ଧୀରେ ଟିକେ କାମ କରୁଛେଁ, ଆପଣ ତ ଦେଖୁଛନ୍ ଏଖା। ତ ସେ ବାଟେ ଟିକେ ଧ୍ୟାନ ନାଇଁ ଦିଅନ୍, ଇଆଡ଼େ ଧ୍ୟାନ ଦିଅନ୍। ତ ଇଟା ଦୁଇଟା ସାର୍ଟିଫିକେଟ୍ ଆନିଛେ। ଟ୍ରଫି ଦୁଇଟା ଆନିଛେ। ଆନ୍, ଆନ୍ ଦେଖାମା। ଇଆଡ଼େ ଆନ୍। ଏ ଦେଖ, ଦୁଇଟା ଟ୍ରଫି। କେନ୍ଟା କରିଥିଲୁ ନୁ ଏଟା? ବକ୍ତୃତା ଆରୁ ଗୀତ। ସେ ଭାଷଣ କାଣା କହିଥିଲୁ କହ ତ ଟିକେ? ସୁର୍ ନାଇଁ ନା। ମାନେ ସୁର୍ ନାଇଁ ନା, ଜାନିଛ? ସେ କାଣା କହିଥିଲା, ସେ ତାହାକେ ସୁର୍ ନାଇଁ ନା। ଆକ୍ଚୁଆଲି ଲେଖିକରି ମୁଇଁ ଦେଇଥିଲି ବଲ ତ, ବେଶୀ ଲମ୍ବା ନାଇଁ ଲେଖିତେ, ଦୁଇ ପଦ ଖାଲି ଲେଖି ଦେଇଥିଲି। ଆମେ ସ୍ୱାଧୀନତା ଦିବସ କେନ୍ଥି ଲାଗି ମାନସୁଁ ଆରୁ ଇ ଦିନକେ କେନ୍ତା ପାଲନ କରସୁଁ, ଏନ୍ତା ଦୁଇ ପଦ ଖାଲି ବସ୍ ଲେଖି ଦେଇଥିଲି। ସେ ସେଟା କହିଲା କି କାଣା କହିଲା ମୁଇଁ କହି ନାଇଁ ପାରେ। ସେ ତ କାଣା କହିଲୁ କହ ବୋଇଲେ ବି ସେ ନାଇଁ କହୁଛେ। ତ ଟ୍ରଫି ଦୁଇଟା ବସ୍ ଖାଲି ଆନିଛେ। 2 ନମ୍ବର। ମୁଇଁ ତ ଗୁଟେ ବି ଜୀବନ୍ତେ ଟ୍ରଫି ନାଇଁ ଜିତବାର୍, ଖାତା କଲମ ଗୁଟେ ଖାଲି ଜିତିଥିଲି, ସେଟା ମୁଇଁ କେତେ ଖୁସ୍ ହଉଥିଲି। ପୁରା ତ ଟ୍ରଫି ଗୁଟେ ବି ଆନିଛେ, ଜାଣା ବି ହଉ। ଲେକିନ୍ ଗୁଟେ ଦୁଇ ଲୋକ୍ ଯଦି ପାର୍ଟିସିପେଟ୍ କରବେ ତ ଫାର୍ଷ୍ଟ, ସେକେଣ୍ଡ ହେବେ ଏକା। ହେନ୍ତା ବାଗି କଥା ହେଇଛେ ଆରୁ। ଏଟା ପଢ଼ି ଦେଖ। ପଢ଼ି ଦେଖ କାଣା ଲେଖା ହେଇଛେ ଯେ। 78ତମ ସ୍ୱାଧୀନତା ଦିବସ ପାଳନ ସମାରୋହ, ଉଚ୍ଚ ପ୍ରାଥମିକ ବିଦ୍ୟାଳୟ ଲିଆଡ଼, ବ୍ଲକ ସିନାପାଲି, ଜିଲ୍ଲା ନୂଆପଡ଼ା। ପ୍ରମାଣପତ୍ର ଶ୍ରୀ କୁମାରୀ ଆୟୁଷ ରଣା। ଯେ ଶ୍ରୀ କୁମାରୀ ଯେ କୁମାରୀ କାଟା ହେଇଛେ, ହେଟା ନାଇଁ ଦେଖବାର୍। ପଢ଼ଲା ସରେ ପଢ଼ତେ ଯାଉଛେ। ଶ୍ରେଣୀ ତୃତୀୟ। ପ୍ରତିଯୋଗିତା ବକ୍ତୃତା ସ୍ଥାନ ଅଧିକାର କରିଥିବାରୁ ଦ୍ୱିତୀୟ। ବେଲେ ମାନେ ବକ୍ତୃତାରେ ସେକେଣ୍ଡ ହେଇଥିଲୁ, ଆର୍ ଇଥି କେତେ ହେଇଥିଲୁ ଇଟା? ଇଟା କାଣା? ଦେ, ଦେ, ଦେ। ଇଟା କାଣା ଦେଖୁନ୍ ରେ, ଗୀତ ଥି ବି ସେକେଣ୍ଡ। ମୁହଁରୁ ଆବାଜ ନି ବାହାରି ପରେ ଗୀତ ଗାଇଛେ ଇ ପିଲା। ଆରୁ କିନି ଇନ ଅଂଶିକାକେ ଇଟା ମିଲିଛେ ଡ୍ରେସ୍, ତ ମାନେ ପ୍ୟାଣ୍ଟ ସାର୍ଟ, ପ୍ୟାଣ୍ଟ ଆଉ ସାର୍ଟ, ଦୁଇଟା ପ୍ୟାଣ୍ଟ, ମାନେ ଏବେ ଫ୍ରକ୍ ନାଇଁ ନା, ପ୍ୟାଣ୍ଟ ସାର୍ଟ ହେଇଗଲା ନା ସବୁ। ଇଟା ସାର୍ଟ, ହାଫ୍ ସାର୍ଟ ବଲ ତ, ଇଟା ମିଲିଛେ ଅଂଶିକାକେ, ମାନେ ଅଙ୍ଗନବାଡ଼ି ସେଣ୍ଟରରେ। ଆରୁ ଆୟୁକେ ତ ଟ୍ରଫି ଦୁଇଟା ମିଲିଛେ। ଯା ତ ଟ୍ରଫି ଆନବୁ ଯା, ଫଟୋ ଘିଚି ହେବା। ଛୁଆମାନଙ୍କର ଛୋଟିଆ ଛୋଟିଆ ଖୁସିରେ ବି କେତେ ଖୁସି ଥିସି ନି। ଆପଣମାନେ ଖୁସି ତ? ଦେଲା ବେଲେ ଖୁବ୍ ଖୁସି ଲାଗୁଥିଲା। ସେ କାଣା କହିଛେ, କେନ୍ତା ଗୀତ ଗାଇଛେ, ମୁଇଁ କିଛି ନାଇଁ ଜାନେ ଜାନିଛ। ବାକି ସେ ଟ୍ରଫି ଗୁଟେ ଆନିଛେ, ତାରନୁ ବେଶୀ ମୁଇଁ ଖୁସି। ଆଜ୍ଞା ମାନେ ଦେଖିଲେ। ଦେଖିଲେ କାଁ କରବେ? ନାଇଁ ଜାନିଥାଇ ଆରୁ ଇଟାକେ ଦି ଦେନୁ ଯେ ହେତିର୍ ଲାଗି ଖୁସ୍ ହଉଛେ ବୋଲବେ। ନାଚବା ଲୋକ୍ ସବୁକେ କିନି ହେ। ଗୁଟେ ଲୋକ୍ ଖାଲି ଦ୍ୱିତୀୟ ଆରୁ ଏନ୍ତି ମିଲୁଥିଲା ଫାଷ୍ଟ ବନେ ନାଚବା ଲୋକକେ। ତୁଇ 1 ଘଣ୍ଟା କର ନାଇଁ କହନା ଗୋ ବାବୁ, ସୋର୍ କରି କରି ଥୋଉ ନା, ତୁଇ ନାଇଁ କହନା, ଥୋ। ଥୋ ଯା, ଗରେଜ ଥି ହେର୍ ଦେ। ପଛେ ଗ୍ଲୁ ଆନି ଯିବି, ଏ ଚପକା ମତେ ଲଗେଇ। ନି ଚପକନା, ହେଟା ହେ ସଙ୍ଗେ ରଖିଥିମୁ ଯା। ଆ ଜଲଦି, କପଡ଼ା ଶୁଖେଇ ଲାଗବୁ ମତେ। ଶୁନୁଛୁ? ଶୁନଲୁ କେଁ? ଆଜି ଯେନ୍ ନେଇକରି ମୁଇଁ ଲୋକର୍ ଭାବନାକେ ପଦେ ଯେନ୍ ନାଇଁ କହିଛେଁ କେଁ, ଇଥି ବି ଲୋକ୍ ଆସିକରି କଥା କହେବେ, ହଁ, ତୁଇ ଯେନ୍ ଲୋକକେ ଜ୍ଞାନ ଦଉଛୁ, ସେଟା ନିଜର୍ ଉପରେ ବି ଆପ୍ଲାଏ କର୍ ବୋଲିକରି। ତ ନିଜର୍ ଉପରେ ଯେନ୍ଟା ବିତିଛେ ଭାଇ, ମୁଇଁ ସେଟା ହିଁ କହେସିଁ। ମୁଇଁ କାହାର କିଛି ଏନ୍ତା ମନ୍ ଘଣତ୍ ଜିନିଷ୍ କିଛି ନାଇଁ କହେଁ। ତ ଆଗରୁ ହିଁ ମୁଇଁ କହିଦଉଛେଁ, ସିଧା କଥା ଏ। ତାର୍ ପରେ ମୁଇଁ କପଡ଼ା ଲତାକେ ପହେଲା କିନି ସୁଖାଲି, ଆରୁ ଦେଖ ଖରା କେତେ ବତରେ କରୁଛେ, କେତେବେଲେ ପାଏନ୍ ମାରିଦେବା କିଛି ଗ୍ୟାରେଣ୍ଟି ନାଇଁ ସେ। ତ ଇଟା ପହେଲା ତ ଏଡ଼େ ବଡ଼ ବଡ଼ କମ୍ବଲ୍ କିନି ଶୁଖବା କି ନାଇଁ ଶୁଖବା ଯେ କିଏ ଜାନି। ଖରା ମାସେ କିନି ଶୁଖି ଯାଏସି ଆରାମସେ, ଲେକିନ୍ ବର୍ଷା ଦିନେ କିନି ବିଲକୁଲ ନାଇଁ ଶୁଖେ। ସେଥିର୍ ଲାଗି ବହୁତ ବହୁତ ଖରା ଦରକାର ଇଟା ମାନଙ୍କର୍ ଲାଗି। ଆରୁ ଇନ ସବୁ ଛୋଟ୍ ଛୋଟ୍ଟା ମାନକେ ଆଡ଼ବେଷ୍ଟରେ ଦେଇଦେମି, ବଡ଼ ବଡ଼ଟା ମାନକେ ସବୁ ଲାଇଟ୍ରେ ଦେଇଦେମି। ଆର୍ ଆୟୁକେ ଟିକେ ଶୁଖେଇ ଲାଗବେ ନିଜେ କିନି ସେ ଶୁଖେଇ ନାଇଁ ପାରଲା ଉପରେ ନା, ତ ଶୁଖାନା ଗୋ ମା ବେଲା ସେ ଗୁଟେ ପଲେଇଗଲା। ତ ସେ କାଣା ସବୁ ଆଜି କରିଛେ, କାଣା ଯେ ମୁଇଁ ତ ବୁଝି ବି ନାଇଁ ପାରବା। ସେ ଟ୍ରଫି ଆନି କରି ଫେର୍ ଆଇଛେ, ଲେକିନ୍ ମୁଇଁ କେବେ ଟ୍ରଫି ତ ନାଇଁ ଆନି। ମତେ ବହୁତ ଖୁସ୍ ଲାଗଲା ଆକ୍ଚୁଆଲି। ସେ ଯାହା ବି କରି କରି ଆନିଛେ ମୁଇଁ ତ ନାଇଁ ଜାନେ, ଲେକିନ୍ କହୁଥିଲା ଯେ ଗୀତ ଗାଇଲି ଆରୁ ଭାଷଣ ଦେନି ବୋଲିକରି। ଫାଇନାଲି ସରଲା। ଇଟା ମାନେ ଖେଲୁଛନ୍ ଇ ଲଗେ, ମୋର୍ କପଡ଼ା ଲତା ମାନେ ଶୁଖାବା ସରଲା। ଆରୁ ଇନ କିନି କଡି ଆନିକରି ଆସିଛନ୍, ମୁଇଁ ବ୍ୟାକ୍ କ୍ୟାମେରାରୁ ଦେଖଉଛେଁ। ଇଟା କିନି କଡି କହେସନ୍, ଯେନ୍ଟା କି ବାଉଁଶର ଗାଜି, ଆରୁ ଯେନ୍ ଛୋଟ୍ ଛୋଟ୍ଟା କିନି ଇଟାକେ ଭଙ୍ଗେଇ କରି ଆନସନ୍, ତାର୍ ପରେ ଛୁଲାସନ୍, ମାନେ ସେ ଯେନ୍ ଉପରେ ଯେନ୍ କଟା କଟା ଟାଇପ୍ର ଥିସି, ସେଟାକେ ରେତଲା ପରେ କିନି ଇନ କଡି ହେସି। କଡିକେ କିନି ଇଟା ରଖା ହେଇଛେ, କାଲିକେ କି ପରଦିନକେ କେବକେ ବଜାର ନେବେ ମୁଇଁ ନାଇଁ ଜାନେ। ତ ଇନ ଇଟା ଢାକି କରି ସବୁ ରଖା ହେଇଥିସି, ତାର୍ ପରେ ବଜାର ନେସନ୍ ଗୁଟେ ଦିନେ। ତ ଇନ ଇଟା ମୁଇଁ କିନି ଘର୍ ଦୁଆର୍କେ ବନ୍ଧା ଚତରା କନି ଆର୍ ବହୁତଟେ ପୁରା ହାଲିଆ ହେଇଯାଇଥିଲି। ଫ୍ରେଣ୍ଡସ୍, ପୁରା ଝାଲ୍ ଜୁଡୁବୁଡ୍ ଜୁଡୁବୁଡ୍ ହେଇଗନି ନା ମୁଇଁ। ଆରୁ ତୁନ୍ ଟିକେ ରାନ୍ଧମି, ବାସି ଅଛି ଆକ୍ଚୁଆଲି କହେବାକେ ଗଲେ। ତ ଇନ ଇଟା ଦେଖନ୍, ସଫା କରିଦେନି, କାଲି ସଫା ନାଇଁ କରି ପାରିଥିନି କିନି, ହେଥିର୍ ଲାଗି। ତ ଆଜି ମଝିଆ ବାପା ମାନେ ଆସବେ ବେଲକେ ମୁଇଁ ଟିକେ ସଫା ସୁତରା ଯେତେ ହେଇପାରବା ହେତେ କରି ପକାଲି। ଖରାପ ଲାଗ୍ସି ନା ଘରକେ କିଏ ଯଦି ଲୋକଟେ ଆସବାର୍ ଥିଲେ, ଫିର୍ ବି ଚାର୍ଲି ମାନେ ନି ଫାପରିବାର୍, ଖାଲି ବସ୍ ବନ୍ଧା ଚତରା ଟିକେ ସାଇଜ୍ କରି ରଖିଦେନି ଆରୁ ବନ୍ଧା ଚତରା ଟିକେ କରିଦେଇଛେଁ। ଆରୁ ବସ୍ ଥକି ଗଲି ନା ମୁଇଁ। ରାନ୍ଧବାର୍ ବି ହିମ୍ମତ ନାଇଁ ହେବାର୍। ତ ଏବେ ନାଇଁ ଆସନ୍ ବୋଲେ ତ 3 ବଜେ ଆସବେ। ଆଜ୍ ଯେତେ କାମ୍ ହେଇଛେ ମତେ ବୁଆକୁ, ମୋର୍ ଅଣ୍ଟା ଦୁଖି ଯାଉଛେ ଜାନିଛ। ମୁଇଁ କିନି କାଣା ଭାବୁଛେଁ, ତୁନ୍ କିଛି ନାଇଁ ରାନ୍ଧନା, ବସ୍ ଖାଲି ହେନ ବରି ବୁରା ଟିକେ ଭାଜି କରି ଖାଇଦେତି ନା ବାଗି ଲାଗୁଛେ। ସେ ନନୀ ଘରେ ଜୁଏ ଧରାଲେ ସେନ ଯାଇକରି ଭାଜତି ବାଗି ଲାଗୁଛେ। ବରି ଚୁରା କରିଦେଲେ ବି ମୋର୍ ଛୁଆମାନେ ଖାଇଦେସନ୍, ହେନ୍ତା ନାଇଁ ସେ ଯେ ନାଇଁ ଖାନ୍ ବୋଲି ନାଇଁ ସେ ବୋଲେ ତ। ବରି ଚୁରା ଟିକେ, ଆଚାର୍ ଟିକେ କରିଦେଲେ କିନି, ନାହେଲେ ଚଟନି ଚୁଟନା ଟିକେ ବାଟିଦେଲେ, ପାତଲଘଣ୍ଟା ଚଟନି ଖାଇଦେମୁ। ଆରୁ ଆରାମସେ କରି ନାଇଁ କାଁ ସେମାନେ ଆସ୍ଲା ଟାଇମ୍ରେ ଯଦି ଆସ୍ବେ ବେଲେ ସେଟା ବି ରାନ୍ଧମି। ତ ନନୀ ଘର୍ ଥି ଏଖା ଆଡ଼ଜଷ୍ଟ କରମି ନା ଏନ୍ତା ଲାଗୁଛେ, ଜୁଏ ଧରି ନାଇଁ ପାରନ୍ ଆରୁ ପୁରା ଏତେ ସାରା କପଡ଼ା ଲତା, ଘର୍ ବନ୍ଧା ଚତରା କେତେ କରବ କହ? ଏଖା ସାଙ୍ଗେ ହେଲେ ଥକି ଯାଏସନ୍ ଯିଏ ବି ହଉ କହ କିନି। ତ ନନୀ ଘରେ ରାନ୍ଧି ସାରଲା ପରେ କିନି ମୁଇଁ ଆରୁ ମୋର୍ ଭିତରେ ହାଲତ୍ ନାଇଁ ଥିଲା ଯେ କିନି ମୁଇଁ କାଣା ଟିକେ କରତି। ତ ଗ୍ୟାସ୍ରେ ହେଲେ କିନି ବନେଇ ପକେଇଥିତି, ଲେକିନ୍ ଚୁହ୍ଲାରେ କିନି ମତେ ବିଲକୁଲ ମାନେ ବହୁତ ହାଲିଆ ଲାଗି ଯାଇଥିଲା, ବହୁତ କାମ୍ ହେଇଯାଇଥିଲା ଆଜ୍, ହେଥିର୍ ଲାଗି। ତ ବରି ଟିକେ ଭାଜ୍ନି, ଚଟନି ଟିକେ କରମି, ବରି ଚୁରା ଟିକେ କରମି ବୋଲିକରି। ତ ଇନ ଏଇଟା ବରି ଚୁରା ବନାଲି, ଆରୁ ଧନିଆ ପତର୍ ଟିକେ, ଆର୍ ଲେସୁନ୍ ଟିକେ, ଆର୍ ମିର୍ଚା, ଆରୁ ଯେନ୍ ବରି ଆରୁ ନୁନ୍ ଏତ୍କି ଦେଇକରି କିନି ପହେଲା ସିଲ୍କେ ତ ଭଲସେ କରି ଧୁଇ ଦେଇଥିଲି ସତ୍ କହେଲେ। ଇନ ଅଂଶିକା ଆସିକରି ବରିକେ ଇଟା ବେଟି କରି ଖାଏଲା। ତାପରେ ମୁଇଁ କିନି ବରିକେ ଆରୁ ଇଟାକେ ସବୁକେ କରି ଭଲସେ କରି ଇଟା କରିଦେମି, ଆରୁ ବାସି ସାଙ୍ଗେ ଖାଏମୁ ଆମେ, ଆରୁ ପାତଲଘଣ୍ଟା ଚଟନି ବାଟ୍ମି। ତ ଫାଇନାଲି ସରଲା, ଆରୁ ଚଟନି ବି ବଟା ବୁଟି ମୋର୍ ସରଲା ବେଲେ ଚଲି। ଆରୁ ତାର୍ ପରେ ଚାଲନ୍ ଫିର୍ ଖାଏମା, ଆରୁ କାଣା ତାଲି ବସ୍ ଖାଇକରି ଟିକେ ରେଷ୍ଟ କରମି। ମତେ କିନି ପୁରା 11:30 ବାଜିଗଲା। ସକାଲୁ ମୁଇଁ ନନଷ୍ଟପ୍ କାମ୍ କଲି ଯେ କିନି 11:30 ବଜା ତକ୍। ତ କେନ୍ତା ଲାଗ୍ବା କହନୁ? ଟିକେ ବି ଠିଆ ହେବାର୍ ଲାଗି ମତେ ଫୁରସତ୍ ନାଇଁ ମିଲଲା। ତ ହେଥିର୍ ଲାଗି କିନି ମୁଇଁ ଆରୁ କିଛି ବି ନାଇଁ କରି ପାରଲି, ଏତ୍କି ହି। ଆଉ ଇଟା ହି ବେଷ୍ଟ ଲାଗ୍ସି ଏକ୍ଚୁଆଲି ପଖାଲରେ କିନି ପିଆଜ୍, ବରି ଚୁରା ଆରୁ ପାତଲଘଣ୍ଟା ଚଟନି, ଏନ୍ତା ଏନ୍ତା ଜିନିଷ୍ ମାନେ ଏଖା ଭଲ୍ ଲାଗ୍ସି କି ଆଲୁ ଭଜା ଭୁଜି ଟିକେ ଭଲ୍ ଲାଗ୍ସି ନି କେଁ? ବାସି ପଖାଲରେ। ତ ବାସି ତ ନାଇଁ ଖାଇବାର୍ କଥା, ଲେକିନ୍ ରହିଯାଉଛେ ବେଲକେ ଖାଇବାକେ ପଡୁଛେ। ଆରୁ